ଆଜି ମୁଇଁ ଗୁଟେ କାଣା ବୋଲେ କାର୍ତ୍ତିକ ପୂର୍ଣ୍ଣିମା କାଲ୍‌କେ ବୁଡ୍ ଦେମୁ ବୋଲିକରି ଆମେ ଡଙ୍ଗା ଗୁଟେ ଏଟା ବନଉଛୁଁ ଏଟା। ବୋଇଲେ ସବୁ ଥର ଯେନ୍ତା କି ଆମେ ଗୁଟେ ଦନା ନେ ଉଁଲଉଥିଲୁ, ହେନ୍ତା ଇତାର୍ ଉପରେ ଦନା ଦେଇକରି ଉଁଲା ହେବା ବୋଲିକରି ଆଜି ଏଥର ଗୁଟେ ଅଲଗା କର୍ମୁ ବୋଲିକରି ମୁଇଁ ଗୁଟେ ବୋତଲ୍‌କେ ବନଉଛେଁ ଏଇଟା। ଆର୍ ବନାଲା ପରେ କେନ୍ତା ଦିସ୍ବା ତମକେ ଦେଖେଇଦେମି, ଦେଖ ହେଲା। ଆଉ ଦେବି ହେତ୍‌କେ ଯା, ଇଟା ହଉଛେ ସେଟା, ଇଟା ଭିତରେ ରହେବା ଏନ୍ତା କରି, ବାକିଟାକେ ବାନ୍ଧିଦେମି। ଫାଇନାଲି ଏଇଟା ଆମରଟା ଏନ୍ତା କରି ବନେଇ ସାରଲୁନ, ଏଥିରେ ଆଗ୍‌କେ କିଛି ନାଇଁ କରୁନ। ବୋଇଲେ ଏଟାକେ ଦେଖି ପାରୁଥିବ, ଏନ୍ତା ଏଖେନ୍ ନେଇ କରି ତାର୍ ମତଲବ ତାର୍ ଉପରେ ଦୀପ ଗୁଟେ ଦେଇକରି ଦୀପକେ ଜଲାବାର ଅଛେ, ଖାଲି ଆମକେ ଉଁଲେଇ ଦେବାର ଅଛେ। ये क्या है? ଇଟା ହଉଛେ ସେ ଦୀପ। ସେ ଉପରାଟା ତାର୍ କାମ୍ ସରବାର୍ ନାଇଁ ତାଲେ ଏଛେନ୍ ତକ୍ କେ। ଆର୍ କାଣା କାଣା ଡିଜାଇନ୍ କରମି ବୋଲି ଭାବୁଛେ, ଇଞ୍ଜିନିୟର ହେବାକେ ଚାହୁଁଛେ ତାର୍ ବେଲେ। ବାକିଟା ଆମେ ରାତି ଇଟା ଉଠିକରି ତ 2 ବଜେ ଆଡ଼େ ଯିବାର୍ ଲାଗି ଟ୍ରାଏ ତ କରୁଛୁଁ। କେତେବେଲେ ଯିମୁ ଯେ ତମେ ତ ସୋର୍ ନାଇଁ ପାଏ, ଫିର୍ ବି ଯେତେବେଲେ ଝୁମରା ଭାଙ୍ଗବା ତ ଆମେ ସେତେବେଲେ ହିଁ ଯିମୁ। ତ ଆଲାରାମ୍ ଲଗେଇ କରି ଶୁଇମୁ ଏଛେନକା, ତ ରାତି ଯେତେବେଲେ ଉଠମି ମୁଇଁ ସେତେବେଲେ ଫେର୍ ଭିଡ଼ିଓ ଷ୍ଟାର୍ଟ କର୍ମା। ଥଣ୍ଡା ନେ ଆମେ ଯିମୁ, ଥଣ୍ଡା, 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 ଥଣ୍ଡା ନେ ଯିମୁ ଆର୍ ଗାଧମୁ ମରେ ଜାନିଛୁ। ହଁ, ଦେଖେଇଦେମି ଏଟା। ଏଟା ଶୁଇନୁ ଶୁଇନୁ ରାତି ଉଠଲୁ, ଦେଖ ମୋର୍ ଆଇଟମ୍ ସବୁ ଧରଲି। ଏଟା ଯାଉଛେ ଏଟା। ଆମେ କାଣା କା କାର୍ତ୍ତିକ ବୁଡ଼ ଦେଇଛେ ରାତି। ହେଲା, ବନ୍ଧକେ ଗଲେ ଦେଖମା କେତେ ଥଣ୍ଡା ଲାଗୁଛେ ଯେ। ମୁଇଁ ଇହାଦେ ଏଟା ଜଷ୍ଟ ପହଞ୍ଚିଲି ବନ୍ଧକେ। ତ ବନ୍ଧେ ଦେଖଲି ଯେ ପୁରା ନିଆଁ ହିଁ ନିଆଁ, ମତଲବ ସମସ୍ତେ ଦୀପ ଜଲେଇ ଦେଇଛନ୍ ବେଲକେ ବହୁତ ବଢ଼ିଆ ହେଇଛେ। କାଁ କରି ବୋଇଲେ ପାଣି ଥଣ୍ଡା ନାଇଁ ଲାଗେନ, ଗରମ ଲାଗ୍‌ବା। ପାଏନ୍ ଉପରେ ନିଆଁ ଅଛେ, ଯେତେ ଥଣ୍ଡା ଲାଗଲା ବୋଇଲେ ଉପରକେ ଉପଲି କରି ଫେର୍ ତାପି ପାରମି। ବୋଇଲେ ଯାଏସି ଗାଧା ଗୁଧି ଷ୍ଟାର୍ଟ କରମି ନ ହେନ୍ତା ହେଲେ। ବନ୍ଧକେ ଯେତେବେଲେ ଗାଧବାକେ ଆସିଥିଲି, ଆମର୍ ବାବୁକେ ଭେଟି ପଡ଼ଲି, ରୋହନ ବାବୁ। ସେ ଶୀତେ ପୁରା ଥର୍ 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 କାଁପୁଥିଲା ଯେ ଜଲ୍ଦି ଜଲ୍ଦି ଏଟା ଇଆଡ଼େ ଆର୍ ଏଟା କରିଦେ, ଜୁହାରଟେ କର ଆର୍ ଜଲ୍ଦି ଜଲ୍ଦି ବାହାରୁ ବୋଲି ତାକେ ବୁଝଉଛନ୍। ଦେଖି ପାରୁଥିବ କେନ୍ତା ହଲୁଛେ ଯେ। ଭରେ ଦେ ଇଆଡ଼େ। ପାନ୍ ନାଇଁ ଝିଟକୁ। ଗାଧି ଗୁଧା ସାରଲୁ ଆରୁ ଏଇଟା ଆମେ ଏଛେନ୍ ଘରକେ ଯାଉଛୁଁ। ରାତି ଆସିଥିଲି ବୋଇଲେ ଦେଖି ପାରୁଥିବ ପୁରା ଦିନୁକିଆ ହେଇଗଲା। ଏଇଟା ଏବେ ଘରକେ ଯାଉଛୁଁ, ଗାଧି ଗୁଧା ସାରଲୁ।